ଆମେ କାଏଁ କର୍ମୁ, କାଏଁ ଯେ କି ଇ ପଇସା ମୋର୍ ମା'କେ ଦେଇ ଦେଇଥିଲି। ତ ମା, କାଣା ଭାବଲୁ ଯେ ଭାବି ସାରଲୁ କେଁ? ଭାବି ସାରଲି। ଭାବି ସାରଲୁ ନା? କାଣା ଭାବଲୁ କହ ତ? ଆମର୍ ଫାର୍ଷ୍ଟ ୟୁଟ୍ୟୁବ୍ ପେମେଣ୍ଟ ଆସ୍ଲା, ତ ସବକର୍ ଡାଉଟ୍ ଥିଲା, ମୋର୍ ଡାଉଟ୍ ଥିଲା କି ଇ ପେମେଣ୍ଟଟା କେନ ଖର୍ଚ୍ଚା ହେବା? କାଣା ମା ଲାଗି ଶାଢ଼ୀ ଆନାଯିବା, ୟା ବାପା ଲାଗି କିଛି କରାଯିବା, ୟା ଘରର୍ ଲାଗି, ୟା ମୋର୍ ଲାଗି, ଏନ୍ତା ବହୁତଟେ ଡାଉଟ୍ ଥିଲା। ହେଲେ ମୋର୍ ମା ଯେନ୍ କଥାଟା କହେଲା ନା, ସତ୍ କହେମି ବେଲେ ନା, ଆଉ ପ୍ରାଉଡ୍ ଫିଲ୍ ହଉଛେ। ସମକୁ ମୋର୍ ଜୁହାର। ଆମର୍ ୟୁଟ୍ୟୁବ୍ ପେମେଣ୍ଟ ଆମକେ 2 ବରସ୍ କରିବ୍ ଲାଗିଗଲା ଫାର୍ଷ୍ଟ ପେମେଣ୍ଟ ଆଇବାର୍ ଲାଗି। ତ ମୁଇଁ ଫାର୍ଷ୍ଟ ଭିଡ଼ିଓ ଯେତେବେଲେ ଅପଲୋଡ଼ କଲି କି ଆମର୍ ଫାର୍ଷ୍ଟ ପେମେଣ୍ଟ ଆସିଗଲା, ତ ବହୁତ ସାରା କମେଣ୍ଟ ମାନେ ଆସିଛେ, ଆଉ ସେଥିର୍ କିଛି କମେଣ୍ଟକେ ମୁଇଁ ତମ ସାମ୍ନାରେ କହୁଛେଁ। ତ ଗୁଟେ ଭାଇ ଲେଖିଛନ୍ କି ୟୁଟ୍ୟୁବ୍ ପେମେଣ୍ଟ ଆସବାରଟା ବହୁତ ଲେଟ୍ କେନ୍ତା ହେଲା? କପିରାଇଟ୍ ମ୍ୟୁଜିକ୍ ୟୁଜ୍ କରୁଥିଲି NCRର, କେନ୍ତା ହେବା ଆଉ କହ? ତାପରେ ଗୁଟେ ମେନ୍ କ୍ୱେଶ୍ଚିନ୍ ଥିଲା କି ତମର ଫାର୍ଷ୍ଟ ପେମେଣ୍ଟଟା କେନ ଖର୍ଚ୍ଚା କରବ? ଆଉ ଗୁଟେ ଭାଇ ମେସେଜ କରିଥିଲେ କି ମା ଲାଗି ବଢ଼ିଆ ସା ଗୁଟେ ପାଟ ଶାଢ଼ୀ ଆନିଦିଅ। ଆଉ ଗୁଟେ କମେଣ୍ଟ ଥିଲା କି ବାପା ଲାଗି କିଛି କର। ତ ଆଉ ବିଭିନ୍ନ ପ୍ରକାର କମେଣ୍ଟ ମାନେ ଆସିଛେ। ତ ସେ ସବୁ କ୍ଲିୟର ମୁଇଁ ନି କରେ, ମୋର୍ ମା କରବେ। କାଏଁ ଯେ କି ଯାହାର ହକ୍ ଅଛେ ସେତି ସେ କହେବା ନା ଭାଇ, ମୁଇଁ କେନ୍ତା କହିପାରମି କହ? ତ ପଚରାମା, ତାପରେ ମୁଇଁ କିଛି ଜିନିଷ୍ ତମକେ ସେୟାର କରୁଛେଁ। ଚାଲ, ଷ୍ଟାର୍ଟିଂରେ ତ ଆମେ କପିରାଇଟ୍ ଫ୍ରି ମ୍ୟୁଜିକ୍ ମାନେ ୟୁଟ୍ୟୁବ୍ରୁ ଡାଉନଲୋଡ଼ କରି ନେସୁଁ, NCSରୁ ବେଷ୍ଟ କରି, କପିରାଇଟ୍ ନେଇ ଆସେ। ଯେତେବେଲେ ଚ୍ୟାନେଲ୍ ମନିଟାଇଜେସନ୍ ହେଇଯାଏସି, ଖାଲି ମୋର୍ଟା ବୋଲି ନି, ବହୁତ ସାରା ୟୁଟ୍ୟୁବର୍ଟା ଫେଲ୍ ମାରିଛେ। ହେନ୍ତା ମୋର୍ଟା ବି କପିରାଇଟ୍ କ୍ଲେମ୍ ଆସ୍ଲା, ଆଉ ମୁଇଁ ଫସିଗଲି। ଆଉ ସେଥିର୍ଲାଗି ନା ମତେ ଏତେ ଟାଇମ୍ ଲାଗ୍ଲା। ତ ସେ ଗଲତି ତମେ ବି ନେଇ କରବ। ୱାଚ୍ ଟାଇମ୍ ତ ବଢ଼ସି, ଲେକିନ୍ ଯେନ୍ ରେଭିନ୍ୟୁ ଥିସି, ସେଟା ୟୁଟ୍ୟୁବ୍ରେ କାଉଣ୍ଟ ନେଇ ହୁଏ। ତାର୍ ସାଙ୍ଗେ ସାଙ୍ଗେ ଆଉ ଗୁଟେ କ୍ୱେଶ୍ଚିନ୍ ବେଶୀ ଆଏସି କି ତମର୍ ଷ୍ଟିକର୍ କେଭେ ଘୁଚାବ ବାଇକ୍ର? ତ ଫାଇନାଲି ଆମେ ରାତ୍ ସାରା ମେହନତ କରି ଗୁଡ଼ା ନକେ ନୁକା ଆପୁରି କରି ଘୁଚେଇ ଦେଲୁ। ଜଷ୍ଟ ଓଡ଼ିଶା ଟୁ ସିକିମ୍ ଅଛେ, ଇଟା ହିଟର ଦେଇକରି ଘିଚବାକେ ପଡ଼ବା ଆମକେ। ଆଉ ନେକ୍ସଟ ରାଇଡ୍ ବହୁତ ଜଲ୍ଦି ଆମର୍ ରିଭିଲ୍ ହେବା କେନିକେ ଯିମି। ଆଉ ଇ ରାଇଡ୍ଟା ମୋର୍ ଲାଇଫ୍ର 2025ର ସାୟଦ୍ ସବୁଠାରୁ ବଡ଼୍ ରାଇଡ୍ ହେଇପାରେ। ଗୁଟେ ମାସ୍ର ବାହାରକେ ବି ଯାଇପାରେ, 20 ଦିନ ବି ଯାଇପାରେ, ବଟ୍ ଓଡ଼ିଶା ଟୁ ସିକିମ୍ରୁ ବଡ଼୍ ହେବା। ମିଡ଼ିଲ୍ କ୍ଲାସ୍ର ପିଲାମାନକେ କାଣା କରବାର୍ କଥା ଡେଲି ରୁଟିନ୍ରେ, ଇ କଥା ବହୁତ ପଚରାସନ୍। ଆଉ ଇ ଭିଡ଼ିଓରେ ବହୁତଟେ ଆସିଛେ ଏନ୍ତା କମେଣ୍ଟ। ତ ଦେଖ, ମିଡ଼ିଲ୍ କ୍ଲାସ୍ର ପିଲାମାନକେ ପହଲା ନା କାମ୍ ଉପରେ ଧ୍ୟାନ ଦେବାର୍ ଅଛେ, ଯେନ୍ କାମରେ ଆମର୍ ଘର୍ ଚଲବା। ତାର୍ ପରେ ରହିଗଲା ଆମର୍ ସପନ। କାମ୍ କରି କରି ନା ନିଜର୍ ସପନକେ ବି ଅଧା ଟାଇମ୍ ଦେବାର୍ ଅଛେ। ଆମେ ଯଦି ପାରେକେ ଦେମୁ ନା, ଆମର୍ ସପନ ବି ପୁରା ହେଇ ନି ପାରେ ଆଉ ଆମର୍ ଘର୍ ବି ଚଲି ନାଇଁ ପାରେ। ଯେନ୍ତା କି ମୁଇଁ ଆଜ୍ ତକ୍ କଲର୍ ପୁଟି କାମ୍ କରି ଯାଏସି, କାଏଁ ଯେ କି ଇଟା ମୋର୍ ପେସନ୍ ହେ, ୟୁଟ୍ୟୁବ୍ ମୋର୍ ସବୁ କିଛି ହେ। ୟୁଟ୍ୟୁବ୍ରେ ମୁଇଁ ବହୁତ ପଇସା ଖର୍ଚ୍ଚା କରିଦେଲିନ, ହେଲେ 2 ବରସ୍ ତକ୍ ମୁଇଁ କେତେ ମେହନତ କରିଥିମି ଦେଖ, ତାର୍ ପରେ ଆସିଛେ ମୋର୍ ଫାର୍ଷ୍ଟ ପେମେଣ୍ଟ, ଯାହା ବି ଆସୁ ଜାନିଛ। ଆଉ ସେ ପଇସାରେ ନା ଆଜି ମୁଇଁ ଚାହିଁମି ବେଲେ କିଛି କରି ନାଇଁ ପାରେ, କାଏଁ ଯେ କି ଏତେ ପଇସା ନାଇଁ ସେ। ଆଗକେ ଯଦି ତମେ ପ୍ୟାର୍ ସପୋର୍ଟ ଦେବ, ମେହନତ କରିତେଲ୍ ଯିମି କଣ୍ଟିନ୍ୟୁ, ତ ପଇସା କମେଇ ପାରମି। ଗୁଟେ କ୍ୱେଶ୍ଚିନ୍ ବହୁତ ଆଏସି କି ତମକେ ଲାଜ୍ ଲାଗ୍ସି କି ନାଇଁ ଲାଗେ ଦାଦା, କାଏଁ ଯେ କି ତମେ ହାଫ୍ ପ୍ୟାଣ୍ଟରେ ବୁଲି ଦେସ। ଇହାଛନ୍ ମୁଇଁ ମୋ ଭିଡ଼ିଓ ସୁଟ୍ କରୁଛେଁ ହାଫ୍ ପ୍ୟାଣ୍ଟରେ, ସେ ଚପଲ ମୋର୍ 150 ଟଙ୍କିଆ ଚପଲ ପିନ୍ଧି ଦେଇଛେଁ ଦେଖ। ଆଉ ଗୁଟେ ଜିନିଷ୍ କି ଏତେ ପବ୍ଲିକ୍ ସାମ୍ନାରେ ବି ଆସି ଯାଏସ, କାମ୍ କରବାର୍କେ ଦେଖେଇ ଦେସ, ରିଆଲିଟିକେ ଦେଖେଇ ଦେସ। ଇଥି ତ ଫେଲ୍ ମାରି ଯାଏସନ୍ ବହୁତ ସାରା ଲୋକ୍ ଫେସନ୍ର ଚକ୍କର୍ରେ। ଖର୍ଚ୍ଚା ବହୁତ ହେସି, ହେଲେ ଫାଇଦା ନାଇଁ ହେ। ଦେଖ, ମୁଇଁ ଇନ ଅଛେଁ, ମୁଇଁ ଭିଡ଼ିଓ ବନେଇ ଦଉଛେଁ, ନୋ ଟେନସନ୍। ମୋର୍ ରିଲ୍ସ ମାନକେ ବି ଦେଖୁଥିବ, ମୁଇଁ ଏନ୍ତା ଧରି କରି ବନେଇ ଦେମି, ଖତମ୍। କାଏଁ ଯେ କି ଇଟା ମୋର୍ ରିଆଲିଟି ଏ। ମୁଇଁ ଯଦି ଭଲ୍ ପ୍ୟାଣ୍ଟ ସାର୍ଟ ମାନେ ପିନ୍ଧିତେଲ୍ ଯିମି, ଭଲ୍ ଭଲ୍ ଜାଗାକେ ଯିମି, ଆମର୍ ଗାଁନୁ 50 କିଲୋମିଟର ବାହାରିଲେ ବି ଭଲ୍ ଗାଁ ନାଇନ। କଟାହାଞ୍ଜିରେ ଡେଲି ମୁଇଁ ଭିଡ଼ିଓ ବନେଇ ନାଇଁ ପାରେ, କେନିକେ ଯିମି ଆଉ ବନାମି କହ? ତ ସେଥିର୍ଲାଗି ନା ରିଆଲିଟି ଜିନିଷ୍କେ ଦେଖାବ, ସବୁ କ୍ରିଏଟର୍ ଆଗକେ ଯାଇ ପାରବ। ଇଟା ମେନ୍ ପଏଣ୍ଟ ରହେଲା। ଲାଇଫ୍ରେ ଆମକେ ଛୋଟ୍ ଛୋଟ୍ ଜିନିଷ୍ରୁ ହିଁ ଶିଖବାକେ ବହୁତ କିଛି ମିଲସି। ଆଉ ସେ ଛୋଟ୍ ଛୋଟ୍ ଜିନିଷ୍କେ ଆମେ ମଜାକ ଭାବି ଦେସୁଁ ନା, ଲେକିନ୍ ସେ ଜିନିଷ୍ ହିଁ ଆମର୍ କେରିୟର୍ ବଦଲାବାର୍ ଲାଗି ସହଯୋଗ କରସି। ତ ସେଥିର୍ ଲାଗି ନା ଛୋଟ୍ ହଉ, ବଡ଼୍ ହଉ, ଯଦି କିଏ କହୁଛେ ଶୁନ, ଭଲ୍ ନି ଲାଗୁଛେ ନାଇଁ କର, ତମକେ ଯେନ୍ତା ଲାଗୁଛେ ହେନ୍ତା କର। ଲେକିନ୍ ଲୋକକେ ବୁଝବାକେ ଟ୍ରାଏ କର, କିଏ କେନ୍ତା ଅଛେ, ଆଉ ତମେ କେନ୍ ହିସାବେ ପ୍ରିପାରେସନ୍ କରିପାରବ ତମର ସକ୍ସେସ୍ ଲାଗି। ଇଟା ମୋଷ୍ଟ ଇମ୍ପୋର୍ଟାଣ୍ଟ ଅଛେ କେରିୟରରେ। ସେ ଟାଇମଟା ଆସଲା କି ମୋର୍ ମା'କେ ଏବେ ପଚରାମି ଲାଇଭ୍ ସାମନାରେ ହିଁ କି ଇ ପଇସା ଆମେ କାଏଁ କରମୁ, କାଏଁ ଯେ କି ଇ ପଇସା ମୋର୍ ମା'କେ ଦେଇ ଦେଇଥିଲି। ତ ମା, କାଣା ଭାବଲୁ ଯେ ଭାବି ସାରଲୁ କେଁ? ଭାବି ସାରଲି। ଭାବି ସାରଲୁ ନା? କାଣା ଭାବଲୁ କହ ତ? ପଇସା ଦାନ କରିଦେବୁ ଗରିବ ଦୁଃଖୀ ଲୋକକେ। ଦାନ କରିଦେମୁ? ଓ ଭାଇ, ତ ଦେଖ, ମୋର୍ ମା ଭାବଲା ପରେ ଆକ୍ଚୁଆଲି ବହୁତ ରାତ ସାରା ଆମେ ଭାବଲୁ କି ମୋର୍ ମା ଲାଗି ଶାଢ଼ୀ ଘିନିଦେମି, କି ବାପା ଲାଗି ଇଟା କରମି, ଘରର୍ ଲାଗି। ତ ମୋର୍ ମା କହେଲା କି ମୁଇଁ ମନ୍ଦିରରେ ଭଗବାନ ଠାନେ ପ୍ରାର୍ଥନା କରିଥିଲି କି ଆମର୍ ଯେନ୍ ଦିନ ପହଲା ପଇସା ହେବା, ସେ ପଇସା ଗରିବ ଦୁଃଖୀ ଲୋକର୍, ରୋଡ ରାସ୍ତାରେ ବେଘର ଥିସନ୍, ସେମାନକେ ଦାନ କରିଦେମୁ। ଆଉ ମା, ତୁଇ ଖୁସ୍ ଅଛୁ ତ କହ? ହେଁ? ଖୁସ୍ ଅଛେଁ। ତ ଭାଇ, ଯାହା ବି କହ, ବହୁତ ବଡ଼ ମୋମେଣ୍ଟ ଏ ମୋର୍ ଲାଗି। ବହୁତ ପ୍ରାଉଡ ଫିଲ୍ ହେସି କି ଆମେ ଗୁଟେ ମିଡିଲ୍ କ୍ଲାସ୍ରୁ ମିଡିଲ୍ କ୍ଲାସ୍ ପିଲା ଏ, ଆମକେ ଖାଇବା ଲାଗି ଠିକ୍ ସେ ନାଇଁ ମିଲବାର୍ ତାଲ୍, ଆଉ ଏନ୍ତା ସୋଚ୍ ରଖିଛନ୍ ଆମର୍ ଫ୍ୟାମିଲିରେ କି ନାଇଁ, ଲୋକ ଲାଗି କିଛି କରାଯାଉ। ତ ଇତାନୁ ବଡ଼ ମୋମେଣ୍ଟ ଆଉ କିଛି ହେଇ ନି ପାରେ। ଆଉ ଗୁଟେ ପିଲାର ଡ୍ରିମ୍ ଇଥିର୍ ଲାଗି ହିଁ ପୂରା ହେଇପାରିଛେ, ଆଉ ଇ ଜିନିଷ୍ ଲାଗି ଗୁଟେ ପିଲା ସକ୍ସେସ୍ ହେଇପାରିଛେ। ଆରୁ ଗୁଟେ ଖୁସି ପରିବାର କହେସନ୍ ନା ଭାଇ, ଲାଖ ଧନ ଦୌଲତ ଥିଲେ ନାଇଁ ହୁଏ, ଏନ୍ତା ମା ବୁଆ ସାଙ୍ଗେ ଗୁଟେ ପିଲା ଥିବା ୟା ଛୋଟ୍ ପରିବାର ମିଶିକରି ରହେବ, ନିଜର୍ନୁ ବେଶୀ ଅଲଗା ଲୋକର୍ କେୟାର କରବ, ଇଟା ବଡ଼୍ ଜିନିଷ୍ ଏ। ଆର୍ ଇ ପେମେଣ୍ଟଟା ମୁଇଁ ଦାନ କରିଦେମି, ଯେନ୍ଟା କି ତମେ ନେକ୍ସଟ ଦେଖବାକେ ପାଏବ। ଆଉ କେନ ଦାନ କରମି ଦେଖବ। ଏକ୍ଚୁଆଲିରେ ଆଉ ଗୁଟେ କ୍ୱେଶ୍ଚିନ୍ ବି ମୋର୍ ତମର୍ ସାଙ୍ଗେ ଅଛେ କି ମୁଇଁ ଅଫ୍ କ୍ୟାମେରାରେ ବହୁତଟେ ପଇସା ମୋର୍ ଡୋନେଟ୍ କରସି, ଯେନ୍ତା କି ମୁଇଁ ଯେନ୍ କଲର୍ ପୁଟି କାମ୍ ବି କରସି, 30% ତକ୍ ବି ମୁଇଁ ଡୋନେଟ୍ କରୁଛେ। ତ ଅନ୍ କ୍ୟାମେରାରେ କିଛି ଭିଡ଼ିଓ ଆସିଛେ, ତ ତମେ କମେଣ୍ଟ କର କି ଅଫ୍ କ୍ୟାମେରାରେ କରବାଟା ବେହତର ହେବା ୟା ଅନ୍ କ୍ୟାମେରାରେ, କାଏଁ ଯେ କି ଲୋକ୍ ଜାନବା ଜରୁରୀ ଅଛେ କି ମୁଇଁ କାଣା କରସି। ତ ତମେ ନିଜେ କମେଣ୍ଟ ବତାବ, ଆଉ ଇଟା ମୁଇଁ କେନ ଖର୍ଚ୍ଚା କରମି ଯେ ତମକେ ପୁରା ବତେଇଦେମି, ହେଲା। ତ ଜୁଡ଼ି ରହବ। ଆଉ ପ୍ରାଉଡ ଫିଲ୍ ହଉଛେ ୟାର, ଆରୁ ଭଗବାନ କରୁ ଏନ୍ତା ସୋଚ୍ ସବକର୍ ଘରେ ରହୁ, କାଏଁ ଯେ କି ସଭେ ଖୁସ୍ ରହେବେ। କରିବ୍ ଆମର୍ 2 ଦିନ ଲାଗଲା ଇ ପଇସାର ଡିସିଜନ୍ ନେବାର୍ ଲାଗି। ମତେ ନି କହୁଥି କି କାଣା କରମି, କେନ୍ତା କରମି। ଆଉ ମୋର୍ ମା କହେଲା କି ଇ ପଇସା ତ ଦାନ କରବାର୍ ଅଛେ। ମୁଇଁ କହେଲି, କେନ ଦାନ କରବୁ? ତ ଭଗବାନ ଠାନେ ମୁଇଁ ପ୍ରାର୍ଥନା କରିଥିଲି, ଉପାସ ମାନେ ବହୁତେ ଜାଗା କରିଥିଲି କି ଯେନ୍ ଦିନ ଆମର୍ ବାବୁ ସକ୍ସେସ୍ ହେଇଯିବା ଇ ଜିନିଷ୍ରେ, ସେତେବେଲେ ଇ ପଇସାଟା ଗରିବ ଦୁଖୀ ଲୋକର୍ କାମରେ ଆସ୍ବା। ଆଉ ସେଟା ମୋର୍ ଭଗବାନ ଶୁନଲେ, ତ ସେ ଜିନିଷ୍ଟା ଆମେ କରବାକେ ବାଧ୍ୟ। ତ ମୁଇଁ ବହୁତ ହେପି ହେଲି। ମୋର୍ ବୁଆକେ ପଚାରଲି, ତୋର୍ ମା କହିଦେଲା ବେଲେ ଆର୍ ମୁଇଁ କାଣା କରିପାରମି କେଁ? କର ସେ କାମ୍। ତ ମତେ ବି ପ୍ରାଉଡ ଫିଲ୍ ହଉଛେ। ଆଉ ତମକେ କେତେ ପ୍ରାଉଡ ଫିଲ୍ ହଉଛେ କମେଣ୍ଟ କରବ, ଆଉ ଟିକେ ସପୋର୍ଟ ପ୍ୟାର ଦେବ, ଆର୍ ଭିଡ଼ିଓକେ ଟିକେ ସେୟାର କରିଦେବ, ତାକି ଆଗକେ ବହୁତ ଖତରନାକ ହେବା। ତାର୍ ସାଙ୍ଗେ ସାଙ୍ଗେ ଲୋକ୍ ଶିଖି ପାରବେ, ବୁଝି ପାରବେ, ଆଉ ଅସଲି ଜିନ୍ଦଗିଟା କେନୁ ଷ୍ଟାର୍ଟ ହେସି ସବୁ ଜାନି ପାରବେ। ଜୟ ମା ସମଲେଇ।